ପଚରା। ହଁ, ପୃଥିବୀର ମଝିରେ କାଣା ଥିସି? ସାମାନ ପତର ବାନ୍ଧିକି ମୁଇଁ ଯିବା ଲାଗି ଯେନ୍ତା ବାହାରି ପଡଲି, ଏନ୍ତା ହିସାବରେ ଇଏ ଆସଲା ନା, ଯେନ୍ତା କେହି ନାଇଁ ଜାନବା। ଯେନ୍ତା ଜୁହାରଟେ କରିଦେଇଛେ, ଲାଜେଇ ହେଇକି ଦୌଡ଼ି ଦୌଡ଼ି ଛୁ ପୁରା। ଦେନ୍ ମୋର୍ ଭାଇକେ ଟାଟା କହିକି ମୁଇଁ ପହଞ୍ଚି ପଡଲି ମୋର୍ କର୍ମସ୍ଥଳୀକେ। ତାରପରେ ମୁଇଁ ମୋର୍ ରୁମ୍‌କେ ପୁରା ସଫାସଫି କରିକି ଚିକନେଇ ଦେଲି, ବୋଲି ନି ଭାବ ମୁଇଁ କୋଧରିକି ଶୋଇ ପଡଲି। ଦେନ୍ ମୁଇଁ ବାହାରି ପଡଲି ମୁଇଁ ମୋର୍ ଫେଭରେଟ୍ କାମ କରି, ୱିଥ୍ ମୋର୍ ଟେଙ୍କଟା ଫ୍ରେଣ୍ଡ ସାଙ୍ଗେ। ସ୍କୁଲକେ ଆସିକି ପହିଲା ଖୁସି ଇଟା ଲାଗଲା ଯେ ମ୍ୟାକ୍ସିମମ୍ ଛୁଆ ଟାସ୍କ କରିକି ଆସିଥିଲେ। ଖାଇ ଛୁଟି ପରେ ମୁଇଁ ମୋର୍ ସବୁ ଛୁଆକୁ ଡାକଲି ଆଉ ଦୀର୍ଘ ଦିନ ହିଁ ପଡି ରହିଥିବା ଇ କାମକେ ମୁଇଁ ଫିନିଶ କଲି। ଯେନ୍ତା ସବୁ କାମ ସରିଗଲା, ଛୁଆମାନେ ମୋର୍ ସାଙ୍ଗେ ଆସିକି ଗୋଟେ ପ୍ରାଙ୍କ କଲେ। ମୋର୍ ସୁଜ୍ ପଟେ ଲୁକେଇ ଦେଇକି ତାଙ୍କର ସୁଜ୍ ଆନିକି ମତେ ପିନ୍ଧଉଛନ୍। ଆର୍ ମତେ କହୁଛନ୍ କି ସାର୍, ଆମେ ଏଇଟା ଗିଫ୍ଟ ଦେଇଛୁ ଆପଣଙ୍କୁ। ଦେଖିଲା ବେଲକେ ମୋର୍ ସୁଜ୍ ହିଁ ପିନ୍ଧିକି ଦବୁଡୁଛେ। ତମକେ ଅଜୀବ ଲାଗିପାରେ, ବଟ୍ ଏନ୍ତା ଛୁଟିଆ ମୁଟିଆ ମଉଜ ମସ୍ତି ମାନେ ଟିଚର ଷ୍ଟୁଡେଣ୍ଟ ବଣ୍ଡିଙ୍ଗକେ ଷ୍ଟ୍ରଙ୍ଗ ବନାସି। ଚାଲ, ଏବେ ପହିଲା କ୍ୱେଶ୍ଚନର ଆନ୍ସର ଜାନମା। ହଁ, ପୃଥିବୀର ମଝିରେ କାଣା ଥିସି? କାଣା ଥିସି ପୃଥିବୀ ମଝିରେ? ଆମେ ଥିସୁ ପୃଥିବୀ ମଝିରେ। ନାଇଁ ସେ, ଥି ନା ଥେ, ଥି ନା ଥେ। କାଣା? ନାଇଁ, ନାଇଁ, ଥି ନାଇଁ ନ। ଆମେ ସବକୁ ମୁଇଁ ପହିଲାରୁ ମାଫି ମାଗୁଛେଁ, କାଏଁଯେ କି ଇ ଗୁଟେ ମନ୍ଥ ଭିତରେ ମୋର ଗୁଟେ ଏକ୍ଜାମ ଅଛେ, ତ ମୋର ଭିଡିଓ ଟିକେ ରେଗୁଲାର ଆସି ନାଇଁ ପାରେ, କାଏଁଯେ କି ଏକ୍ଜାମଟା ମୋର ଲାଗି ବହୁତ ଇମ୍ପୋର୍ଟାଣ୍ଟ ଆଏ। I Hope କି ଆପଣମାନେ ସପୋର୍ଟ କରବେ।